ନମସ୍କାର, ବିଜୟ କୁମାର ମେହେର ହୋଲସେଲ ଦୁକାନ ମାନଙ୍କୁ ଆପଣଙ୍କୁ ସ୍ୱାଗତ। ତ ଆମର ଦୁକାନଟା ଅଛି ବିଜୟ କୁମାର ମେହେର ହୋଲସେଲ ଦୁକାନ, ଯେନ୍ଟା କି ଠିକାଦାରପଡ଼ା ଛକରେ ଅଛି ଦୁକାନଟା। ଆଜି ଫେର୍ ଆମେ ଆସିଯାଇଛୁ କିଛି ନୂଆ ନୂଆ କଲେକ୍ସନ ଆପଣମାନଙ୍କର ଲାଗି ଦେଖାବାର ଲାଗି। ତ ଆଜି ଦେଖମା ଆମେ କିଛି ପୁରା ନୂଆ ନୂଆ କଲେକ୍ସନ, ଯେନ୍ଟା କି ବହୁତ ସୁନ୍ଦର କଲେକ୍ସନ ମାନେ, ପୁରା ନୂଆ ନୂଆ ୟୁନିକ, ସାବିତ୍ରୀ ଅମାବାସ୍ୟା ଉପଲକ୍ଷେ ଦେଖମା ଡିଜାଇନ ମାନେ। ତ ଆଜି ଆମେ ଷ୍ଟାର୍ଟ କର୍ମା ପହେଲା ବହୁତ ସୁନ୍ଦର, ବହୁତ ବଢିଆ ଲାଇଟ କଲର ଗୁଟେ ନୁ ଷ୍ଟାର୍ଟ କର୍ମା ଆମେ। ବହୁତ ସୁନ୍ଦର, ବହୁତ ବଢିଆ ୟୁନିକ ଡିଜାଇନ ଟେ। ଦେଖୁନ୍, କେତେ ୟୁନିକ ଲାଗ୍ବା ଡିଜାଇନଟା, ବହୁତ ସୁନ୍ଦର ଲାଗ୍ବା, ବହୁତ ହି ବଢିଆ ଲାଗ୍ବା କଲରଟା। ଲାଇଟ ରେ ଡିପ୍ କଲର ର କାମ ହେଇଛେ, ପୁରା ସିଙ୍ଗଲ ବର୍ଡର ରେ କାମ ଅଛେ, ଡିଜାଇନଟା ପୁରା ୟୁନିକ ପ୍ୟାଟର୍ନ ରେ ଅଛେ। ତାର କାମ ବି ବହୁତ ସୁନ୍ଦର ହେଇଛେ, ତାର ଡିଜାଇନ ବି ବହୁତ ବଢିଆ ହେଇଛେ, ତାର ଆଁଚଲ ବି ବହୁତ ବେଷ୍ଟ କଲର ଆଁଚଲ ରହିଛେ। ଏଟା ତାର ରେଡ କଲର ରେ ଆମର ଲାଇଟ କଲର ଅଛେ, ଲାଇଟ ପିଙ୍କ ରେ କାମଟା ହେଇଛେ, ଡିଜାଇନଟା ବହୁତ ସୁନ୍ଦର, ବହୁତ ବଢିଆ କଲର ଟିଏ। ଦେଖୁନ୍ କେନ୍ତା ଲାଗ୍ବା, ଏଇ ସିଙ୍ଗଲ ବର୍ଡର ରେ ଶାଢୀଟା ଅଛେ, ବହୁତ ସୁନ୍ଦର ଲାଗ୍ବା ଶାଢୀଟା, ଯେ କେହି ପିନ୍ଧିଲେ ବି ବହୁତ ବଢିଆ ଲାଗ୍ବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା ଡିଜାଇନଟା। କେନ୍ତା କାମ ହେଇଛେ ଦେଖୁନ୍, ଡିଜାଇନଟା ପୁରା ୟୁନିକ ପ୍ୟାଟର୍ନ ରେ ପୁରା ନୂଆ ଆସିଯାଇଛେ ସାବିତ୍ରୀ ଅମାବାସ୍ୟା ଲାଗି ଡିଜାଇନଟା। ଏଟା ତାର ଆଁଚଲଟା ରହବା, ତାର ଟୋଟାଲ ଅଲ ବଡିଟା ରହବା, ଏଟା ତାର ବ୍ଲାଉଜ ପିସ୍ ଟା ରହବା। ବହୁତ ସୁନ୍ଦର, ବହୁତ ବଢିଆ ରହବା। ତାର ଦାମଟା ପଡବା ଆଜ୍ଞା ଆପଣଙ୍କୁ କଟିକିନା ଫାଇନାଲ ପଡିଯିବା ଦାମଟା 8700 ଟଙ୍କା ଏଇଟା ଆପଣଙ୍କୁ ପଡିଯିବା ଫାଇନାଲ କଟିକିନା। ବହୁତ ସୁନ୍ଦର, ବହୁତ ବଢିଆ କଲରଟେ। ଏବେ ଆଉ ଗୁଟେ ଦେଖମା ନୂଆ ୟୁନିକ, ଆମର ସାବିତ୍ରୀ ଉପବାସ ଲାଗି, ସାବିତ୍ରୀ ଅମାବାସ୍ୟା ଲାଗି ହେଇଛେ। ଦେଖୁନ୍, ସପ୍ତାରେ କାମ ହେଇଛେ, ଡିଜାଇନଟା ପୁରା ୟୁନିକ ନୂଆ ପ୍ୟାଟର୍ନ ରେ। ଦେଖୁନ୍ କେନ୍ତା କାମ ହେଇଛେ ଯେ। ତଲର ବର୍ଡରଟା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ନୂଆ ଡିଜାଇନ ଟେ ଦେଇଛେ। ଉପରେ ରାମା ଗ୍ରୀନ ରେ ସପ୍ତା କାମ ହେଇଛେ, ବହୁତ ସୁନ୍ଦର, ବହୁତ ବଢିଆ କଲରଟେ, ଯେନେ କି ଆପଣଙ୍କୁ ସପ୍ତା ସାଙ୍ଗେ ବ୍ଲାଉଜ ପିସ୍ ବି ମିଳିଯିବା। ଦେଖୁନ୍, ଏତାର ଆଁଚଲଟା ହେବା ଟୋଟାଲ, ଆଉ ଏତାର ଅଲ ଟୋଟାଲ ବଡିଟା ଆସବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କଲରଟେ। ଆମର ମେରୁନ କଲର ରେ ତାର ବର୍ଡରଟା ଅଛେ, ଡିଜାଇନଟା ରାମା ଗ୍ରୀନ ରେ ସପ୍ତା କାମ ହେଇଛେ, ପୁରା ୟୁନିକ ଲେଟେଷ୍ଟ ମଡେଲ ଟେ। ଆପଣ ମାନେ ଦେଖିଲେ ଜାନି ପାରୁଥିବେ କି ଡିଜାଇନଟା ପୁରା ନୂଆ ଏ ବୋଲିକିରି, ଆପଣ ଦେଖିଲେ କି ଜାନି ପାରୁଥିବେ ଡିଜାଇନଟା। ଏଟା ବି ଆପଣଙ୍କୁ ମାତ୍ର 8800 ଟଙ୍କା ପଡବା ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍, ବହୁତ ସୁନ୍ଦର, ବହୁତ ୟୁନିକ ପ୍ୟାଟର୍ନ ଟେ, ପୁରା ୟୁନିକ ଲାଗ୍ବା ଡିଜାଇନଟା। ଦେଖୁନ୍ କେନ୍ତା ଲାଗୁଛେ ଯେ। ବ୍ଲାଉଜ ପିସ୍ ହେବା, ଏଟା ତାର ବର୍ଡରଟା ହେବା। ଦେଖୁନ୍, ଟିକେ ଚଉଡ଼ା ହେଇକିନା ନୂଆ କାମକୁ ଆମର ସେ ସପ୍ତା କାମ ହେଇକିନା ବାନ୍ଧ କାମ ହେଇଛେ। ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। ଏତାର ପୁରା ଟୋଟାଲ ଅଲ ବଡିଟା ଦେଖୁନ୍, ବହୁତ ସୁନ୍ଦର ଲାଗ୍ବା। ଏଟା ଟୋଟାଲ ଆଁଚଲଟା ରହବା, ବ୍ଲାଉଜ ପିସ୍ ଟା ମେରୁନ କଲର ରହବା। 8800 ଟଙ୍କା, 8800 ଟଙ୍କା ଏଟା ଆପଣଙ୍କୁ ପଡିଯିବା। ବହୁତ ସୁନ୍ଦର ଲାଗ୍ବା ଡିଜାଇନଟା, ପିନ୍ଧଲା ପରେ ପୁରା ୟୁନିକ ହେ, ବହୁତ ହି ବଢିଆ ଲାଗ୍ବା। ଏବେ ସିଙ୍ଗଲ ବର୍ଡର ଉପରେ ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କଲରଟେ ଅଛି, ଯେନ୍ଟା କି ପାଟ ଲେଖା ଲୁକିଂ ଆସୁଛେ କଲରଟା, ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା କଲରଟା। ଦେଖୁନ୍, ବହୁତ ୟୁନିକ ପ୍ୟାଟର୍ନ ଟେ, ଷ୍ଟାଣ୍ଡାର୍ଡ ଲାଗ୍ବା, ଯେ କେ ପିନ୍ଧିଲେ ବି ଶାଢୀଟା ପୁରା ଅତି ଷ୍ଟାଣ୍ଡାର୍ଡ ଲାଗ୍ବା। ପାଟ ଲେଖେ ତାର ସାଇନିଂ ହେବା କଲରଟା, ବହୁତ ସୁନ୍ଦର, ବହୁତ ବଢିଆ ଅଛି। ସିଙ୍ଗଲ ମାଛ ବର୍ଡର ରେ କାମଟା ହେଇଛେ, ବହୁତ ହି ବଢିଆ ଲାଗ୍ବା। ଦେଖୁନ୍, ଏଟା ତାର ଆଁଚଲ ରହବା, ଆଉ ଏଟା ତାର ଅଲ ଟୋଟାଲ ବଡି ରହବା। ଆପଣ ଯେତି ନ୍ୟାଚୁରାଲ ଦେଖୁଛନ୍, ଆପଣ ଶାଢୀର ଚମକ କେତେ ଆସୁଛେ, କାଣା ହଉଛେ, ଆପଣ ଜାନି ପାରବେ ତାର ସାଇନିଂ ଟା କେତେ ଜାନା ହେଇଛେ। ଗୁଟେ ପାଟ ବି ଫେଲ ପଡିଯିବା ଏଇ କଲର ସାଇନିଂ ରେ। ଦେଖୁନ୍ କେନ୍ତା କାମ ହେଇଛେ, ଦେଖୁନ୍ କେତେ ସୂକ୍ଷ୍ମ କାମ ହେଇକରି କେତେ ସୁନ୍ଦର କାମ ହେଇଛେ। ଟେରାକୋଟାରେ ତ ନାଇଁ, ସେଟା ଛୋଟ ଛୋଟ ବାନ୍ଧ କାମ ହେଇଛେ। ବର୍ଡରଟା ବି ବହୁତ ମାଛ ବର୍ଡର, ବହୁତ ଫିନିସିଂ, ପାଟ ଲେଖା ପୁରା ଚମକୁଛେ ତାର ବର୍ଡରଟା। ଆଉ ଏଟା ତାର ଡିଜାଇନଟା ବି ବହୁତ ହି ସୁନ୍ଦର, ବହୁତ ହି ବଢିଆ କାମ ହେଇଛେ। ଏଟା ଆପଣଙ୍କୁ ଫାଇନାଲ ପଡିଯିବା 7200 ଟଙ୍କା, ଏଟା ଆପଣଙ୍କୁ ପଡିଯିବା। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା, ବହୁତ ବଢିଆ ଲାଗ୍ବା। ତାର ଡିଜାଇନ ବି ବହୁତ ବେଷ୍ଟ ରହବା, ତାର କଲର ବି ବେଷ୍ଟ ରହବା, ପୁରା ନୂଆ ଆସିଯାଇଛେ ଆମର ଦୁକାନ କେ। ଦେଖୁନ୍, ବହୁତ ବଢିଆ ଲାଗ୍ବା, ତାର ବ୍ଲାଉଜ ପିସ୍ ଟା ବି ବଢିଆ ଲାଗ୍ବା। ଏଟା ଟୋଟାଲ ଅଲ ବଡିଟା ରହବା, ମାତ୍ର 7200 ଟଙ୍କା ଫାଇନାଲ ପଡିଯିବା ଏଟା ଆପଣଙ୍କୁ। ତାର ଆଉ ଗୁଟେ କଲର ବି ଆମର ପାଖେ ଆଭେଲେବୁଲ ଅଛି, ଯେନ୍ଟା କି ଆହୁରି ସୁନ୍ଦର କଲରଟେ। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା ଏଇ କଲରଟା ବି। ଆପଣ ମାନେ ପିନ୍ଧିଲେ ଜାନି ପାରବେ ତାର କଲର କେନ୍ତା ଲାଗୁଛେ, ଡିଜାଇନ କେନ୍ତା ଲାଗୁଛେ, ବହୁତ ସୁନ୍ଦର ଲାଗ୍ବା ଏଟା ବି। ଦେଖୁନ୍, ତାର ଆଁଚଲଟା ରହବା, ଆଉ ଏଟା ତାର ଅଲ ଟୋଟାଲ ବଡିଟା ରହବା। ଦେଖୁନ୍, ଏଟା ବି ବହୁତ ସୁନ୍ଦର ଲାଗ୍ବା ଡିଜାଇନଟା, ପୁରା ୟୁନିକ ଲାଗ୍ବା। ୟେଲୋ କଲର ଅଛି ଗୁଟେ, ୟେଲୋ ତ ନୁହେଁ, ସେ ଗୁଟେ ସୁନ୍ଦର କଲର ହେଇଛେ, ବହୁତ ବଢିଆ ଲାଗ୍ବା ଯେ କେ ପିନ୍ଧିଲେ। ସାବିତ୍ରୀ ସ୍ପେଶାଲ, ସାବିତ୍ରୀ ଲାଗି ହିଁ ଶାଢୀଟା ବନା ହେଇଛେ। ମାଛ ବର୍ଡର ସାଙ୍ଗେ କଲର ବି ତାର ବହୁତ ସୁନ୍ଦର ଲାଗ୍ବା, ସାଇନିଂ ହେବା, ଡିଜାଇନଟା ବି ବହୁତ ବଢିଆ ରହବା। ଏତାର ଆଁଚଲଟା ହେବା, ଏଟା ତାର ଅଲ ଟୋଟାଲ ବଡିଟା ହେବା। ଦେଖୁନ୍, ଆପଣ ମାନଙ୍କୁ ସାବିତ୍ରୀ ଲାଗି ସ୍ପେଶାଲ ଶାଢୀଟା ବନିଛେ, ହେଲା, ନା କଲା ଅଛେ, ନା କିଛି ଏନ୍ତି ଅଶୁଭର ଶଗୁନ ଅଛେ, ପୁରା ଶୁଭର ଶଗୁନ ଅଛେ, ବହୁତ ସୁନ୍ଦର ଲାଗୁଛେ। ବିହାର ଲାଗି ବହୁତ ବେଷ୍ଟ ଶାଢୀଟେ ରହବା, ବହୁତ ସାଇନିଂ ଦେବା କଲରଟା। ଆପଣ ନ୍ୟାଚୁରାଲ ଦେଖିବେ ତ ଜାନି ପାରବେ ଶାଢୀର ଡିଜାଇନଟା, ତାର ଶାଢୀର ଚମକଟା ବହୁତ ସୁନ୍ଦର ଲାଗ୍ବା। ତାର ଆଁଚଲ ସାଙ୍ଗେ ଏଟା ଟୋଟାଲ ଅଲ୍ ବଡିଟା ରହେବା। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ, ଯେ କେ ପିନ୍ଧଲେ ବି ବହୁତ ବଢିଆ ସୁନ୍ଦର ଲାଗ୍ବା। ଏବେ ଆଉ ଗୁଟେ ଦେଖମା, ମିଲନ ସପ୍ଟା ଉପରେ କାମ ହେଇଛେ ଡିଜାଇନଟା। ଏଇ ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା। ଦେଖୁନ୍, କେତେ ୟୁନିକ୍ ପ୍ୟାଟର୍ନ ଟେ, ପୁରା ନୂଆ ଲାଗ୍ବା ଡିଜାଇନଟା, ପୁରା ବହୁତ ସୁନ୍ଦର, ବହୁତ ବଢିଆ ଡିଜାଇନ ଟେ। ଦେଖୁନ୍, ଏତାର ଆଁଚଲଟା ରହେବା, ଆଉ ଏଟା ଅଲ୍ ଟୋଟାଲ ବଡିଟା ରହେବା। ଦେଖୁନ୍, ସପ୍ଟା କାମ ହେଇଛେ ଡିଜାଇନଟା, ବହୁତ ବଢିଆ ଲାଗ୍ବା। ସପ୍ଟା ସାଙ୍ଗେ ଆମର ମିଲନ ସପ୍ଟାର କାମ ହେଇଛେ, ମାଛର ବର୍ଡର ଦେଇଛେ ସାଙ୍ଗେ ସିଙ୍ଗଲ ସପ୍ଟାରେ କାମ ହେଇଛେ। କେନ୍ତା ଲାଗୁଛେ ଦେଖୁନ୍। ଏ ଶାଢ଼ୀ ମାନଙ୍କର ପ୍ରାଇସ୍ ତ ମେନସନ କରା ନାଇଁ ପାରେ। ଆପଣ ମାନେ ଯାହାକୁ ବି ଶାଢ଼ୀଟା ଭଲ୍ ଲାଗୁଛେ, ଆପଣଙ୍କୁ ହ୍ୱାଟ୍ସଆପ୍ କରୁନ୍, ଆପଣ ଜାନି ପାରବେ ଶାଢ଼ୀର ପ୍ରାଇସ୍‌ଟା କାଣା ଯେ। ଦେଖୁନ୍, ଡିଜାଇନଟା ଦେଖୁନ୍, ଶାଢ଼ୀ ପ୍ରାଇସ୍ କାଣା, କେତେ କାଣା ଯେ ହେଲା, ସବୁ ଶାଢ଼ୀର ମେନସନ କରାଯାଇଛେ। ତାର ବର୍ଡରଟା ଦେଖୁନ୍, ମାଛ ବର୍ଡର ହେଇଛେ, ବହୁତ ସୁନ୍ଦର, ବହୁତ ବଢିଆ ନୂଆ କଲେକ୍ସନ ଟେ ଆସିଛେ। ଦେଖୁନ୍, ତାର କାମଟା ବି କେତେ ସୁନ୍ଦର, କେତେ ବଢିଆ କାମ ହେଇଛେ। ବହୁତ ହି ୟୁନିକ୍, ବହୁତ ସୁନ୍ଦର ଲାଗ୍ବା ଡିଜାଇନଟା। ତାର ଆଁଚଲ ରହେବା, ଏଟା ଟୋଟାଲ ବଡିଟା ରହେବା, ବହୁତ ସୁନ୍ଦର ଲାଗ୍ବା। ୱିଥ୍ ବ୍ଲାଉଜ ପିସ୍ ବି ଶାଢ଼ୀ ସାଙ୍ଗେ ଦେବା। ଏବେ ଆଉ ଗୁଟେ ଦେଖମା ନର୍ତକୀ ପ୍ୟାଟର୍ନ ଉପରେ, ଯେନ୍ଟା କି ବହୁତ ସୁନ୍ଦର, ବହୁତ ବଢିଆ ନୂଆ କଲେକ୍ସନ ଟେ। ଇ କଲର ମାନେ ବି ବହୁତ ଲୋକ ଖୋଜୁଛନ୍। ଦେଖୁନ୍, କେନ୍ତା ସାଇନିଂ ଦଉଛେ, ଷ୍ଟାର ବର୍ଡର ରେ କାମଟା ହେଇଛେ। ଦେଖୁନ୍, ନର୍ତକୀ ପ୍ୟାଟର୍ନ ସାଙ୍ଗେ ଷ୍ଟାର ର କାମ ହେଇଛେ। ଓନ୍ଲି 6200 ଟଙ୍କାରେ ମିଳିଯିବା ବ୍ଲାଉଜ ପିସ୍ ସାଙ୍ଗେ ଏଇଟା ଆପଣଙ୍କୁ 6200 ଟଙ୍କାରେ। ଏଟାର ଆଁଚଲ ହେବା, ଟୋଟାଲ ଆଁଚଲଟା ହେବା, ଆଉ ଏଟା ଟୋଟାଲ ଅଲ୍ ବଡିଟା ଆସବା। ଦେଖୁନ୍, ନର୍ତକୀ କେନ୍ତା କାମ ହେଇଛେ, କେନ୍ତା ସୁନ୍ଦର ଲାଗୁଛେ। ବର୍ଡରଟା ବି ପୁରା ନୂଆ ଦେଇଛେ, ଆପଣ ଦେଖିଲେ ଜାନି ପାରୁଥିବେ କେନ୍ତା କାମ ହେଇଛେ ଯେ। ଖୁଲିକିନା ଦେଖିଦେମା ଶାଢ଼ୀଟା। ଦେଖୁନ୍, ଏଟାର ଆଁଚଲ ରହେବା, ମେରୁନ୍ କଲର ଆଁଚଲ ସାଙ୍ଗେ ପୁରା ସାଇନିଂ ଦେବା। କଲରଟା ବହୁତ ରାମା ଗ୍ରୀନ ର, ଡିପ୍ ରାମା ଗ୍ରୀନ ଏଟା। ଦେଖୁନ୍, କେନ୍ତା କାମ ହେଇଛେ, ନର୍ତକୀ କାମ ସାଙ୍ଗେ ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। ଦେଖୁନ୍, ଟୋଟାଲ ବଡିଟା ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ସିଙ୍ଗଲ ବର୍ଡର ରେ କାମ ହେଇଛେ। ନର୍ତକୀ କାରୁକାର୍ଯ୍ୟ ହେଇକିନା ନର୍ତକୀ ମାନେ ଖେଲୁଛନ୍, ବହୁତ ସୁନ୍ଦର ନାଚୁଛନ୍, ବହୁତ ବଢିଆ ଲାଗ୍ବା ଡିଜାଇନଟା, ସାଇନିଂ ଦେବା କଲରଟା। ଏତାର ଆଁଚଲଟା ହେବା, ଏଟା ତାର ଫୁଲ ବଡିଟା ଆସବା। ଦେଖୁନ୍, ଏଟା ଆପଣମାନଙ୍କୁ ତ 6200 ଟଙ୍କା ଫାଇନାଲି ପଡିଯିବା ଆମର ବିଜୟ କୁମାର ହୋଲସେଲ ଦୁକାନରେ। ଏବେ ଆଉ ଗୁଟେ ଦେଖୁନ୍, ବହୁତ ସୁନ୍ଦର, ବହୁତ ନୂଆ କଲେକ୍ସନ ଟେ, ଯେନ୍ଟା କି ବହୁତ ବଢିଆ ଲାଗ୍ବା। ପିଙ୍କ କଲର ରେ ଅଛି ଦେଖୁନ୍, ଏ ବହୁତ ସୁନ୍ଦର କଲେକ୍ସନ ଟେ। ପିଙ୍କ କଲର ରେ ଗ୍ରୀନ କଲର ବର୍ଡର ଅଛି, ଯେ ଦେଖିଲେ ପାଟ ହିଁ ବୋଲବେ ଶାଢ଼ୀଟା। ବହୁତ ସୁନ୍ଦର ଲାଗ୍ବା କଲରଟା, ଡିଜାଇନଟା ବି ବହୁତ ୟୁନିକ୍ ଲାଗ୍ବା ଡିଜାଇନଟା। ଦେଖୁନ୍, କେନ୍ତା କାମ ହେଇଛେ। ଏଟା ଆଁଚଲଟା ରହେବା, ଏଟା ଟୋଟାଲ ଅଲ୍ ବଡିଟା ରହେବା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ଲାଗୁଛେ। ଆପଣ ଦେଖିଲେ ଜାନି ପାରୁଥିବେ ୟୁନିକ୍ ଡିଜାଇନଟା, କେତେ ସୁନ୍ଦର ଲାଗୁଛେ ଡିଜାଇନଟା ଯେ। ତାର ଗ୍ରୀନ ବର୍ଡର ସାଙ୍ଗେ ଆମର ପିଙ୍କ କଲର ର କାମ ହେଇଛେ, ଛୋଟ ଛୋଟ ବାନ୍ଧ କାମ ହେଇଛେ, କାମ ରେ ଫେର ଶଙ୍ଖ କାମ ହେଇଛେ। ଡିଜାଇନଟା ବହୁତ ବଢିଆ, ବହୁତ ସୁନ୍ଦର କାମଟେ ହେଇଛେ। ଦେଖୁନ୍, ତାର ଗ୍ରୀନ କଲର ବର୍ଡର ଅଛେ, ତାର ଆଁଚଲଟା ବି ଗ୍ରୀନ ଅଛେ, ଆଉ ତାର ବ୍ଲାଉଜ ପିସ୍ ଟା ବି ଗ୍ରୀନ କଲର ରେ ଆସିଯିବା। ଦେଖୁନ୍, ଆପଣଙ୍କୁ ଖୁଲିକିନା ଦେଖେଇ ଦଉଛେଁ ଶାଢ଼ୀଟା। ଦେଖୁନ୍, ଏ ବହୁତ ସୁନ୍ଦର, ବହୁତ ବଢିଆ କଲର ହେଇଛେ। ଡିଜାଇନଟା ବି ବେଷ୍ଟ ହେବା, ପୁରା ନୂଆ ୟୁନିକ୍ ହେଇଛେ ଶାଢ଼ୀଟା। ଆପଣ ପିନ୍ଧିଲେ ଜାନି ପାରବେ ଶାଢ଼ୀ କାମ କେନ୍ତା ହେଇଛେ, ଡିଜାଇନ କେନ୍ତା ହେଇଛେ। ତାର ୟୁନିକ୍ ତା ଧଡ଼ି ବି ଦେଖୁନ୍, ମାଛ ବର୍ଡରଟା ପାଖକୁ ଦେଖେଇ ଦେବାକେ ଚାହ୍ମା, କେତେ ଫିନିସିଂ ରେ ତାର କାମ ମାନେ ହେଇଛେ। ଡିଜାଇନଟା ବି ବେଷ୍ଟ ରହିଛେ, ଆଉ ତାର କାମ ବି ପୁରା ୟୁନିକ୍ ଦେଇଛେ। ତ ଆପଣ ମାନେ ଶାଢ଼ୀ ନେବାକେ ଚାହୁଁଛନ୍ ତ ଆପଣ ହ୍ୱାଟ୍ସଆପ୍ କରିପାରବେ। ତାର ଦାମଟା ତ ମେନସନ କରା ନାଇଁ ଯାଇପାରେ, ଯେହେତୁ ସବୁ ଦାମର ମେନସନ କରବାଟା ମୁସ୍କିଲ ହେ। ତ ବହୁତ ସୁନ୍ଦର, ବହୁତ ବଢିଆ କାମଟେ ହେବା। ଏବେ ଆଉ ଗୁଟେ ଦେଖମା, ସପ୍ଟା କାମ ଉପରେ ଗୁଟେ ଡିଜାଇନଟେ ଦେଖମା। ବହୁତ ସୁନ୍ଦର, ବହୁତ ବଢିଆ କଲରଟେ, ଅରେଞ୍ଜ ରେ ଆମର ମଠା କଲର ର କାମ ହେଇଛେ। ଏଟା ବି ସୁନ୍ଦର ଲାଗ୍ବା ଶାଢ଼ୀଟା, ବହୁତ ବଢିଆ ଲାଗ୍ବା ଡିଜାଇନଟା। ଦେଖୁନ୍, ଏତାର ଆଁଚଲଟା ହେବା, ଟୋଟାଲ ଆଁଚଲଟା ଅରେଞ୍ଜ କଲର ରେ ଆସବା। ବଡିଟା ବି ଆମର ମଠାରେ ଅରେଞ୍ଜ କଲର ରେ କାମ ହେବା। ବହୁତ ସୁନ୍ଦର, ବହୁତ ବଢିଆ କାମଟେ ଅଛି। ଦେଖୁନ୍, ପୁରା ନୂଆ ୟୁନିକ୍ କଲର ରେ ବହୁତ ସୁନ୍ଦର ଲାଗ୍ବା ଶାଢ଼ୀ ପିନ୍ଧବେ ବେଲେ। ସପ୍ଟା କାମ ହେଇଛେ, ୱିଥ୍ ବ୍ଲାଉଜ ପିସ୍ ବି ସାଙ୍ଗେ ଅଛି। ସପ୍ଟାରେ ବ୍ଲାଉଜ ପିସ୍ ତ ନାଇଁ ଦିଏ, ବାକି ଏନେ ବ୍ଲାଉଜ ପିସ୍ ଟା ଦେଇଛେ। ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ମୁଇଁ ବ୍ଲାଉଜ ପିସ୍ ଟା ଖୁଲି, ତାର ବ୍ଲାଉଜ ପିସ୍ ଟା ଅରେଞ୍ଜ କଲର ରେ ଅଛି। ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା ଡିଜାଇନଟା। ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ଯେ ଦେଖିଲେ ପୁରା ୟୁନିକ୍ ଲାଗ୍ବା, ପୁରା ସୁନ୍ଦର ଲାଗ୍ବା ଡିଜାଇନଟା। ତାର ଆଁଚଲ ପିକ୍‌ଟା ହେବା ଦେଖୁନ୍, ଆଉ ଏଟା ତାର ଟୋଟାଲ ଅଲ୍ ବଡିଟା ହେବା ଦେଖୁନ୍। ବହୁତ ସୁନ୍ଦର, ବହୁତ ବଢିଆ ଫିନିସିଂ କାମ ହେଇଛେ। ଆପଣ ମାନେ ଦେଖିଲେ ଜାନି ପାରୁଥିବେ ଡିଜାଇନଟା। ଏଟା ଆପଣଙ୍କୁ ମାତ୍ର 7500 ଟଙ୍କା ଫାଇନାଲି ପଡିଯିବା ଶାଢ଼ୀଟା। ଆହୁରି ବଢିଆ ସୁନ୍ଦର କଲରଟେ ଅଛି, ଲାଇଟ୍ କଲର ଉପରେ ଡିଜାଇନଟା ଅଛି ଦେଖୁନ୍। ଏ ବହୁତ ସୁନ୍ଦର, ବହୁତ ବଢିଆ କଲରଟେ, ଲାଇଟ୍ କଲର ରେ ଅଛି ଦେଖୁନ୍ ଡିଜାଇନଟା। ବହୁତ ସୁନ୍ଦର ଲାଗ୍ବା କଲରଟା। ଅରେଞ୍ଜ କଲର, ବର୍ଡର ସାଙ୍ଗେ ଅରେଞ୍ଜ କଲର, ବ୍ଲାଉଜ ପିସ୍ ସାଙ୍ଗେ। ତାର ଆଞ୍ଚଲଟା ବି ଦେଖୁନ୍, କେତେ ବଢିଆ କାମ ହେଇଛେ ଆଞ୍ଚଲଟା। ଆପଣ ପାଖୁ ଟିକେ ଦେଖୁନ୍ ତ, କେତେ ସୁନ୍ଦର, କେତେ ବଢିଆ କାମ ହେଇଛେ ଏ ଆଞ୍ଚଲଟା। ଦେଖୁନ୍, ତାର ବର୍ଡରଟା ବି ଦେଖିଦଉନ୍, କେତେ ସୁନ୍ଦର, କେତେ ବଢିଆ କାମ ହେଇଛେ। ବର୍ଡରଟା ପାଟ ଲେଖେ ସାଇନିଂ ହଉଥିବା, ବର୍ଡରଟା ବି ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। ହେଲା, ଟୋଟାଲ ଖୁଲିକିନା ଆପଣଙ୍କୁ ଦେଖେଉଛେଁ, ଆପଣ ନାଇଁ ଖୁଲବା ତ ଡିଜାଇନଟା ଆପଣ ଜାନି ନାଇଁ ପାରନ୍। ବହୁତ ସୁନ୍ଦର, ବହୁତ ବଢିଆ। ହେଲା, ସାବିତ୍ରୀ ଲାଗି ସ୍ପେଶାଲ ଶାଢୀଟା ବନା ହେଇଛେ। ଲାଇଟ କଲରରେ ଅରେଞ୍ଜ କଲର କାମ ହେଇଛେ। ଯାହାକେ ବି ଲାଇଟ କଲର ପସନ୍ଦ, ତ ଆପଣ ଯଦି ବୁକିଂ କରବାକେ ଚାହୁଁଛନ୍ ବେଲେ ଆମର ନମ୍ବରରେ ବୁକିଂ କରିପାରବେ। ଦେଖୁନ୍, କେତେ ସୁନ୍ଦର ହେଇଛେ। ତାର ଆଞ୍ଚଲଟା ବି କେତେ ଫିନିସିଂ ଆଉ କେତେ ପୁରା ବାରିକି କାମ ହେଇଛେ। ଦେଖୁନ୍, ବହୁତ ସୁନ୍ଦର ଲାଗବା ଡିଜାଇନଟା, ବହୁତ ହି ବଢିଆ ଲାଗବା କାମଟା, ପୁରା ୟୁନିକ୍ ପ୍ୟାଟର୍ନ ଟେ, ବହୁତ ହି ସୁନ୍ଦର ଲାଗବା। ଦେଖୁନ୍, ଏଟା ଆପଣଙ୍କୁ ଫାଇନାଲ ପ୍ରାଇସଟା ପଡିଯିବା ଆଜ୍ଞା 7200 ଟଙ୍କା। ଏଟା ବି ଆପଣଙ୍କୁ ଫାଇନାଲ ପ୍ରାଇସଟା ପଡିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। 7200 ଟଙ୍କାରେ ଏଟା ଆପଣଙ୍କୁ ମିଳିଯିବା। ଏବେ ଆଉ ଗୁଟେ ଡିଜାଇନ ଦେଖମା ଆମେ। ଦେଖୁନ୍, ଶଙ୍ଖ, ଯେନ୍ଟା କି ପେରେ ପେରେ ଟାଇପର ଡିଜାଇନ ଟେ, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ମାତ୍ର 7000 ଟଙ୍କା ଏଟା ଆପଣଙ୍କୁ ପଡବା ବିଜୟ କୁମାର ମେହେର ହୋଲସେଲ ଦୁକାନରେ। ବହୁତ ସୁନ୍ଦର, ବହୁତ ବଢିଆ କଲର ଟେ। ଦେଖୁନ୍, ତାର ଆଞ୍ଚଲଟା ଦେଖୁନ୍, ଗ୍ରୀନ କଲର ରହବା, ଆଉ ତାର ଡିଜାଇନ ବି ବହୁତ ସାଇନିଂ ଆଉ ବହୁତ ହି ସୁନ୍ଦର ଲାଗବା। ଦେଖୁନ୍, ବହୁତ ସୁନ୍ଦର ଲାଗବା ଶାଢୀଟା ପିନ୍ଧଲା ପରେ, ବହୁତ ହି ୟୁନିକ୍ ଲାଗବା। ବ୍ଲାକ୍ ର ନାଁ ନାଇନ। ସାବିତ୍ରୀ ଲାଗି ପୁରା ପାଟର ଲୁକିଂ ଶାଢୀ ସବୁ ଅନା ହେଇଛେ। ଆପଣ ମାନଙ୍କୁ ଯଦି ନେଚୁରାଲ ଦେଖବାକେ ହଉଛେ ବେଲେ ଆପଣ ଆସିପାରବେ, ଦେଖିପାରବେ। ଦେଖୁନ୍, କେନ୍ତା କାମ ହେଇଛେ ଯେ ଶାଢୀଟା, ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା। ତାର ବର୍ଡରଟା ବି ଦେଖୁନ୍, ପୁରା ନୂଆ କିଛି ଦେଇଛେ ବର୍ଡରଟା। ଏଟା ବି ଆପଣଙ୍କୁ ମାତ୍ର 7000 ଟଙ୍କାରେ ଆପଣଙ୍କୁ ଫାଇନାଲ ମିଳିଯିବା ବିଜୟ କୁମାର ମେହେର ଦୁକାନରେ। ଏଟାର ଅପସନ ଟେ ବି ଆମର ପାଖେ ଅଛେ, ଦୁଇ ତିନିଟା ଟାଇପର କଲର ଅଛେ। ତାର ଆଉ ଗୋଟେ ବି କଲର ଅଛେ। ଦେଖୁନ୍, ଏଟା ଗୋଟେ କଲର ଅଛେ ତାର, ଏଟା ଗୋଟେ ବି କଲର ଅଛେ ତାର। ଦେଖୁନ୍, ସେହି ଡିଜାଇନ ଉପରେ ଆସବା, ଦାମ ସେମ ରହବା, କଲର ଅଲଗା ରହବା, ତାର କାମ ବି ତାର ଅଲଗା ରହବା। ଦେଖୁନ୍, ଏଟା ବି ଆପଣଙ୍କୁ 7000 ଟଙ୍କା ପଡିଯିବା, ସିଙ୍ଗଲ ବର୍ଡରରେ, ଚଉଡ଼ା ବର୍ଡର, ମାଛ ବର୍ଡର। ଦେଖୁନ୍, ଶଙ୍ଖ କାମ ହେବା, ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା, ବହୁତ ହି ଫିନିସିଂ କାମ ହେବା, ବହୁତ ବେଟର, ବଢିଆ ରହବା ଡିଜାଇନଟା। ତାର ବର୍ଡର ବି ପୁରା ନୂଆ ଟାଇପର ବର୍ଡରଟା ଦେଇଛେ, ଶଙ୍ଖ ସାଙ୍ଗେ ଆମର ତାର ପେରେ ପେରେ ଟାଇପର ଡିଜାଇନ ଦେବା। ତାର ବର୍ଡର ବି ଦେଖୁନ୍, କେତେ ସୁନ୍ଦର, କେତେ ବଢିଆ କାମରେ ଦେଇଛେ ଡିଜାଇନଟା, ମାଛର ବର୍ଡର ସାଙ୍ଗେ ଦେଇଛେ। ଆପଣଙ୍କୁ ଦେଖେଇ ଦଉଛୁ ବର୍ଡରଟା। ମାତ୍ର 7000 ଟଙ୍କା ପଡବା ଏଟା ଆପଣଙ୍କୁ। ବହୁତ ସୁନ୍ଦର ଲାଗବା ଶାଢୀଟା। ଏବେ ତାର ଆଉ ଗୁଟେ କଲର ବି ଆମର ପାଖେ ଅଛେ, ଏଟା ବି ଆପଣଙ୍କୁ ମାତ୍ର, ଏଟା ଚାରଟା ଆପଣ କଲରଟା ପାଇଯିବେ। ଦେଖୁନ୍, ଏଟାର ଆଉ ଗୁଟେ କଲର ଆସବା, ସବୁ ଅଲଗା ଅଲଗା କଲର ଉପରେ ଅଛେ। ମାତ୍ର 7000 ଟଙ୍କା ଏଟା ଆପଣଙ୍କୁ ପଡବା ବିଜୟ କୁମାର ମେହେର ହୋଲସେଲ ଦୁକାନରେ। ଦେଖୁନ୍, ଏଟାର ଆଞ୍ଚଲଟା ଆସବା, ଟୋଟାଲ ଆଞ୍ଚଲଟା ଆସବା, ଏଟାର ଟୋଟାଲ ଅଲ୍ ବଡିଟା ଆସବା। ଦେଖୁନ୍, 7000 ଟଙ୍କା ଏଇଟା ଆପଣଙ୍କୁ ମିଳିଯିବା ଶାଢୀଟା। ବହୁତ ସୁନ୍ଦର, ବହୁତ ବଢିଆ କଲର ହେଇଛେ। ହେଲା, ତାର ଆଞ୍ଚଲଟା ବି ବହୁତ ବଢିଆ ଲାଗବା। ତାର ବ୍ଲାଉଜ ପିସଟା ମେରୁନ କଲରରେ ରହବା ଏଇଟା। ମାତ୍ର 7000 ଟଙ୍କା ଏଇଟା ଆପଣଙ୍କୁ ପଡିଯିବା। ତାର ଆଉ ଗୁଟେ କଲର, ଆଉ ଗୁଟେ ଦେଖେଇଦେମା ଆପଣଙ୍କୁ ଡିଜାଇନଟା। ଚାରଟା କଲର ଆଭେଲେବଲ ହେଇଛେ ଆମର ପାଖେ ଶାଢୀର। ଦେଖୁନ୍ ନା କାମ ହେଇଛେ, ଦେଖୁନ୍। କାମ ହେଇଛେ, ଦେଖୁନ୍। ଏଟା ବି ତାର ଆଉ ଗୁଟେ କଲର ଅଛି। ଦେଖୁନ୍, ପୁରା ପାଟ ଲେଖା ସାଇନିଂ ଦେବା ଡିଜାଇନଟା, ପୁରା ୟୁନିକ୍ ଲାଗବା, କଲରଟା ବି ୟୁନିକ୍ ଲାଗବା, ଡିଜାଇନଟା ବି ବଢିଆ ଲାଗବା, ତାର କାମ ବି ପୁରା ୟୁନିକ୍ ଲାଗବା। ଦେଖୁନ୍, ବହୁତ ସାଇନ୍ ଦେବା ଡିଜାଇନଟା, ବହୁତ ୟୁନିକ୍ ପିସ୍ ଟେ। ଏଟା ବି ଆପଣଙ୍କୁ ମାତ୍ର 7000 ଟଙ୍କାରେ ମିଳିଯିବା। ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍, ସେମ୍ ରେଞ୍ଜ, ସେମ୍ ସବୁ ଟୋଟାଲ ସେମ୍ ରେ ଆସବା, ଡିଜାଇନଟା ବି ବଢିଆ ଲାଗବା, ତାର କାମଟା ବି ବହୁତ ହି ସୁନ୍ଦର, ବହୁତ ହି ବଢିଆ କାମ ହେବା। ବହୁତ ସୁନ୍ଦର ଲାଗବା ଶାଢୀଟା, ଯେ କେହି ପିନ୍ଧିଲେ ବି ଜାନି ପାରବେ ଡିଜାଇନଟା କାଣା ଯେ। ଆଉ ଗୁଟେ ନୂଆ ପ୍ୟାଟର୍ନର ଶାଢୀ ଆଇଯାଇଛେ ଆମର ନିକେ। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ କାମ ହେଇଛେ ଦେଖୁନ୍। ଛୋଟ ଛୋଟ ସପ୍ଟା କାମ ହେଇଛେ, ପୁରା ପେପର ଧଡ଼ିର ବାନ୍ଧ ଅଛେ, ଧଡ଼ି ଅଛେ, ପୁରା ବହୁତ ସୁନ୍ଦର ଲାଗବା ଡିଜାଇନଟା, ପୁରା ସାଇନିଂ ଦେବା କଲରଟା। ଏଟା ଟୋଟାଲ ଆଞ୍ଚଲଟା ରହବା, ଆଉ ଏଟା ତାର ଟୋଟାଲ ଅଲ୍ ବଡିଟା ରହବା। ଦେଖୁନ୍ ନା, ସପ୍ଟା କାମ ହେଇଛେ, ସାଇନିଂ ହଉଥିବା, ଆପଣ ଶାଢୀ ଦେଖିଲେ ଜାନି ପାରୁଥିବେ। କଲରଟା ପୁରା ବହୁତ ସୁନ୍ଦର, ବହୁତ ୟୁନିକ୍ ପ୍ୟାଟର୍ନ ଟେ। ଦେଖୁନ୍, ଏଟା ବି ଆପଣଙ୍କୁ ମାତ୍ର 7500 ଟଙ୍କା ପଡିଯିବା ବିଜୟ କୁମାର ମେହେର ହୋଲସେଲ ଦୁକାନରେ। ଦେଖୁନ୍, ନୂଆ ନୂଆ କଲେକ୍ସନ, ନୂଆ ନୂଆ ଡିଜାଇନ ସବୁ ଆସିଯାଇଛେ। 7500ରେ ସପ୍ଟା ସାଙ୍ଗେ ଡିଜାଇନଟା ଅଛେ। ଦେଖୁନ୍, ତାର କଲର ବି ବେଷ୍ଟ ରହବା, ଡିଜାଇନ ବି ଭଲ ରହବା, ତାର ଆଞ୍ଚଲ ବି ବହୁତ ସୁନ୍ଦର ଲାଗବା। 7500 ଟଙ୍କା ଆପଣଙ୍କୁ ଫାଇନାଲ ପଡିଯିବା ଏଟା। ବହୁତ ସୁନ୍ଦର ଲାଗ୍ବା କଲରଟା। ଆଉ ଗୋଟେ ଦେଖୁନ୍, ପିପଲ ପତର ଉପରେ କାମଟା ହେଇଛେ। ଏଟା ବି ସୁନ୍ଦର ଡିଜାଇନଟେ, ସିଙ୍ଗଲ ବର୍ଡରରେ ହିଁ ଅଛେ। ପିପଲ ପତର କାମ ହେଇଛେ ଆଁଚଲଟା ଦେଖୁନ୍, ତାର ଡିଜାଇନଟା ବି ଦେଖୁନ୍, ପୁରା ନୂଆ ୟୁନିକ୍, ପୁରା ବେଷ୍ଟ ୟୁନିକ୍ କଲରରେ ରହବା। ମାଛର ବର୍ଡର ସାଙ୍ଗେ ସୁନ୍ଦର କଲର ରହେବା, ଲାଲ କଲର, ରାମା ଗ୍ରୀନ କଲର ରହେବା, ମାଛ ବର୍ଡର ରହେବା। ଓନ୍ଲି 7700 ଟଙ୍କା। ଏଟା ଆପଣଙ୍କୁ ବିଜୟ କୁମାର ମେହେର ହୋଲସେଲ ଦୁକାନରେ ମିଲିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କଲରରେ ଅଛେ ଡିଜାଇନଟା। 7700 ଟଙ୍କାରେ ଆପଣଙ୍କୁ ଶାଢ଼ୀଟା ମିଲିଯିବା। ବହୁତ ସୁନ୍ଦର, ବହୁତ ବଢିଆ ୟୁନିକ୍ ପ୍ୟାଟର୍ନଟେ। ଆପଣଙ୍କୁ ସବୁ ତ ଶାଢ଼ୀ ଦେଖେଇ ନାଇଁ ହୁଏ, ବହୁତ ହିଁ ଶାଢ଼ୀ, ବହୁତ ଭେରାଇଟି ଅଛେ ଆମର ପାଖେ, ଯେନ୍ଟା କି ସବୁ ଦେଖାବାରଟା ମୁସ୍କିଲ ହେ। ତ ସେନ୍ତାର ଲାଗି ଆମେ ସବୁ ଶାଢ଼ୀ ଦେଖେଇ ନାଇଁ ପାରୁ। ଏବେ ଆଉ ଗୁଟେ ଶାଢ଼ୀ ଦେଖମା ଲାଇଟ କଲର ଉପରେ। ଲାଇଟ କଲର ବହୁତ ଡିମାଣ୍ଡ ରହେସି ସାବିତ୍ରୀ ପୂଜା ଲାଗି। ଏଟା ଗୁଟେ ଦେଖୁନ୍, ଗୋଟେ ଲାଇଟ କଲର ଉପରେ ଅଛେ, ତଲେ ବର୍ଡର ସପ୍ଟା ଅଛେ, ବ୍ଲାକ୍ କଲର ସାଙ୍ଗେ ଅଛେ। ଏଟା ତାର ଆଁଚଲଟା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ତାର ଆଁଚଲ ରହବା, ଏଟା ତାର ଓଲଟଟା ବଡିଟା ରହବା। ବହୁତ ସୁନ୍ଦର, ବହୁତ ସୁନ୍ଦର କାମ ବି ହେଇଛେ ଡିଜାଇନଟା, ଆପଣ ଦେଖିଲେ ଜାନି ପାରୁଥିବେ କଲରଟା ପୁରା ୟୁନିକ୍ ପିସ୍ ଟେ। କେନ୍ତା କାମ ହେଇଛେ ଦେଖୁନ୍। ପୁରା ୟୁନିକ୍ ୟୁନିକ୍ ଡିଜାଇନ ସବୁ ମିଲିଯିବା ସାବିତ୍ରୀ ଅମାବାସ୍ୟା ଉପଲକ୍ଷେ। ଦେଖୁନ୍, ତାର ଧଡ଼ିଟା ଦେଖୁନ୍, ତାର ସପ୍ଟାଟା ଦେଖୁନ୍, ଆଉ ତାର କାମଟା ବି ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ଲାଗବା ଡିଜାଇନଟା। ବହୁତ ହି ବଢିଆ କାମ ହେଇଛେ ଡିଜାଇନଟା। ଏବେ ଆଉ ଗୁଟେ ଦେଖମା, ଆମର ବ୍ଲାକ୍ କଲରରେ ବହୁତ ସୁନ୍ଦର, ବହୁତ ବଢିଆ ଡିଜାଇନଟେ ଅଛେ। ଦେଖୁନ୍, କଲରଟା କେନ୍ତା ଲାଗୁଛେ, ବହୁତ ସୁନ୍ଦର ବଢିଆ କଲରଟେ। ଖଜୁରୀ ଗଛର କାମ ଅଛେ, ତଲେ ବି ଧଡ଼ି, ବଢିଆ ଧଡ଼ିଟେ ଅଛେ। ତାର ଆଁଚଲଟା ବି ଝକାସ କରବା ପୁରା, ବହୁତ ସୁନ୍ଦର ଆଁଚଲଟେ ଦେଇଛେ। ଦେଖୁନ୍, କେତେ କାମ ହେଇଛେ ଡିଜାଇନଟା। ବ୍ଲାକ୍ କଲରରେ କାମ ହେଇଛେ, ବ୍ଲାକ୍ ଲାଲ କଲରରେ କାମ ହେଇଛେ। ବହୁତ ସୁନ୍ଦର, ବହୁତ ବଢିଆ ସୁନ୍ଦର ୟୁନିକ୍ କଲରଟେ ଅଛେ। ଦେଖୁନ୍, ଏଟା ତାର ଆଁଚଲଟା ରହବା, ଏଟା ଟୋଟାଲ ଅଲ୍ ବଡିଟା ରହବା। ଆପଣଙ୍କୁ ଖୁଲିକିନା ଦେଖେଇ ଦଉଛେଁ ଶାଢ଼ୀଟା କେନ୍ତା ଲାଗ୍ବା ଯେ ପିନ୍ଧଲା ପରେ। ଖଜୁରୀ ଗଛର କାମ ହେଇଛେ, ଡବଲ କାମ ହେଇଛେ, ଡିଜାଇନଟା ବି ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। ହେଲା, ବହୁତ ସୁନ୍ଦର, ବହୁତ ୟୁନିକ୍ ପ୍ୟାଟର୍ନଟେ। ଦେଖୁନ୍, ବହୁତ ବଢିଆ ଲାଗ୍ବା, ବେଷ୍ଟ, ଯେ କେ ବି ପିନ୍ଧବା ହେଲେ ବଢିଆ ହେବା। ତାର ମାଛର ବର୍ଡର ଫିନିସିଂଟା ଦେଖୁନ୍ କେତେ ସୁନ୍ଦର ହେଇଛେ ଯେ, ଏଟା ବି ଆପଣଙ୍କୁ ମାତ୍ର 8000 ଟଙ୍କାରେ ମିଲିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। ରେଟ୍ ବି ବହୁତ